ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ମୋର୍ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଏଛେନ୍ ବଜିଗଲାନ 12 ଉପରେ ହେଲାନ, ଏଛେନ୍ 12:30 ଆଡ଼କେ ହେଲାନ। ମୁଇଁ ରନ୍ଧାବଢ଼ା ସବୁ ସାରିଲିନ ଆଜକା। ଆଉ ଇଟା କିନି କପଡ଼ା ବାକି ଥିଲା ଶୁଖାବାର୍କେ, ଗୁଡ଼ା ତ ଫେର୍ ଏଛେନ୍ କଚା ହେଇଥିଲା, ରାନ୍ଧି ସାରିକିରି ବେଲେ ଶୁଖେଇ ଆସିଥିଲି, ବେଲେ ଉପରେ ଟିକେ ବସଲି ମୁଇଁ ଇଟା। ଆଉ ମୁନେ କିନି ମୁଇଁ ଧୁଇଥିଲି ଯେ କିନି 2 ଦିନ ହେଲାନ ଏଟା ବାଲ୍ ହଟକା ନାଇଁ ଛଡ଼େଇଥି, ଉପରେ ଉପରେ ରାପି ହେଇଥିଲି, ଟାଇମ୍ ନାଇଁ ହଉଥି, ଆମେ ସେ ଜାତିର୍ ଘରକେ ରାନ୍ଧି ଯାଉଥିଲୁ ବେଲେ। ଆଜି ଏଛେନ୍ ଇଟା ଟିକେ ରାନ୍ଧି ରୁନ୍ଧା ସାରିଲି, ଟିକେ ତେଲ୍ ଲଗେଇଛେ ମୁନେ, ତ ଟିକେ ହଟକା ଛଡ଼ାମି। ବାଲ୍ ଛଡ଼ାବା ବେଲେ ତ ବହୁତ ହଟକା ହେଇଯାଇସି ବେଲେ ମୁଇଁ ହଟକା ନୁହେଁ ଛଡ଼ାଇ, ତାହେଲେ 2 ଦିନ ହେଲାନ ଏନ୍ତି ରାପି ହେଇକରି ଯାଉଥିଲି ବେଲେ, ତ ଭାବଲି ମୁଇଁ ବହୁତ ସାରା ଉପି ହଉଛେ ବେଲେ ବାଲ୍ ଛଡ଼େଇଥିଲି, ତେଲ୍ ଟିକେ ଲଗେଇଛେଁ ଆଉ ଉପରେ ବସିକି ଟିକେ ହଟକା ଛଡ଼ାସି। କାଏଁ ବାଲ୍ ମାନେ ଝଡୁଛେ କିନି ଟିକେ ସବୁଆଡ଼େ ହେସି ଘରେ, ତ ଉପରକେ ତ ଉପରେ ନ ହଟକା ଛଡ଼େଇଥିମି ଭାବଲି। ଆଉ ମେଘା ତ ଆସ୍ଲା ନ କହ, ସେ ଫେର୍ ଆସିନ କପଡ଼ା କାଚୁଛେ। ମାହିଟା ଗୁଡ଼ା ଥିଲା, ତାରଟା ସବୁ କରିକି ତାର ବାପା ବୁକିଂ ଦେଇଛନ୍। ଆଉ ମାହିକେ ୟେଲୋ ବାଲା ଭାତ ପସନ୍ଦ ଅଛେ ବେଲେ ଆଜକା ଖିଚଡ଼ି ଭାତ ବନେଇ ଦେଇଛେ। ସେ 2 ଦିନ ହେଲାନ କହୁଛେ ୟେଲୋ ଭାତ ନା ବନା ତ, ତାର ବାପା ପସନ୍ଦ ନା କରନ୍ ବେଲେ ନା ବନଉଥି। ଆଜ୍ ମୁଇଁ, ମେଘା, ମାହି ଖାଲି ଅଛୁଁ ବେଲେ ବନେଇ ଦେଇଛେ। ଖିଚଡ଼ି ଭାତ କରିଛେ, ପତାଲ ଖଟା କରିଛେ, ଆଉ ସେ ବିନ୍ସ ଥିଲା, ତାର ବାପା ଆନିଥିଲେ ବହୁତ ଦିନୁ, ସେଟା ଭାଜି ଦେଇଛେ। ଆଉ ଏଇଟା ସବୁ କାମ କବାଟ ସରଲା। ମାହିକେ ଆଜ୍ 1:30 ବଜେ ନେଇଯିବାରେ, 1 ବଜେ ଆମେ ନେଇ ପଳେଇଥିଲୁ, ଛୁଟି ନାଇଁ ହେଇଥେନ, ଆଉ ଫେର୍ ଡାକିକିରି ଦେସନ୍ ବେଲେ ପୁରା ଛୁଟି ହେଇଯିବ। ଆଉ ଯିମି ବେଲେ 1:30 ବଜେ ଯିମି ଆଜକା ନେଇ। ବେଲେ ହେଥିଲାଗି ଭାବଲି ତେଲ୍ ତୁଲା ଟିକେ ଲଗାସି, ଆଉ ଆଲୁ ପାପଡ଼ ଗୁଡ଼ା ତ ବନାମି ଭାବୁଛେଁ। ଆଲୁ ପାପଡ଼ ମୁଇଁ କେଭେ ନି ବନାଏ, ବହୁତ ବଢ଼ିଆ ହେସି ଆଲୁ ପାପଡ଼ କହୁଥିଲେ। ବେଲେ ଯାଉଛେ ବନାମି ଯୁଡ଼େ, ବେଲେ ତେଲ୍ ତୁଲା ଟିକେ ଲଗେଇ ଦେସି ମୁନେ, ବାଲ୍ ଟିକେ ହଟକା ଛଡ଼େଇ ଦେସି। ତାରପରେ ଆଲୁ କାଟିକିରି ଗ୍ରାଇଣ୍ଡ କରମି ଆଉ ଫେର୍ ବନାମି। ସେଟା ସାଙ୍ଗେ ସାଙ୍ଗେ ଖରାଥି ଦେବାର୍ ନୁହେଁ, ଆର ଦିନେ ଖରାଥି ଦେବାରେ, ବେଲେ ଯେତେବେଲେ ବନାଲେ ବି ହେବା। ବେଲେ ଆଲୁକେ ଛାଞ୍ଚିକିରି ରଖିଦେମି ଭାବୁଥିଲି, ବହରେଇଛେଁ। ତ ପହେଲା ହଟକା ଟିକେ ଛଡ଼େଇ ଦେସି କାଲି, କପଡ଼ା ମାନେ ବି ଶୁଖବା କହିକିରି ଦେଇଦେଲି ଉପରେ। ତଲେ ନ କପଡ଼ା ଦେଇଥିଲି, ଶାଢ଼ୀ ଶୁଢ଼ା ତଲେ ଶୁଖି ଯାଇସି, ବାକି ଏନ୍ତା ମୁଟା ମୁଟା କପଡ଼ା ମାନେ କିନି ଶୁଖେଇ ନାଇଁ ଦିନକେ। ତଲେ ଖରା ନାଇଁ ପାଇବାର୍ ଭଲସେ, ଘାଏକେ ପଲେଇ ଯାଉଛେ ବେଲେ, ତ ଉପରକେ ଆସିଯାଇଛେ ମୁଇଁ, ତ ପହେଲା ଟିକେ ହଟକା ଟିକେ ଛଡ଼େଇ ଦେସି, ତାରପରେ ଯିମି ତଲକେ। ବାଲ୍ ମାନେ କିନି ଝଡ଼ି ଝଡ଼ି ସବୁ ସରିଗଲାନ। କେତେ ଲେଖା ଝଡୁଥିଲା ବାଲ୍ ମାନେ, ଏଇଟା ଟିକେ କମିଛେ। ଆଉ ଉପି ତ କେଜାନି କାଏଁଥିଲେ କେତେ ଲେଖା ହଉଛେ ମୁଡ଼୍ ମାନକେ କହି ନାହେଁ। ଆଏଜ୍ ଛଡ଼େଇଥିବ ଦିନେ ଯିବା, ଆର ଦିନେ ଫେର୍ ଦେଖିବା ମୁଡ଼େ ଉପି। ଛଡ଼ାବ ଦିନଟା ଖାଲି ଟିକେ ସଫା ସଫା ଥିବା, ତାର ଆର ଦିନ ଫେର୍ ଉପି ଦିସି ବସି। ହେଥିଲାଗି ବି ବେଶୀ ବାଲ୍ ଝଡୁଛେ କହ। ତ ଚାଲ, ହଟକା ହଟକି ଛଡ଼େଇ ସାରିଲି, ଝରି ଝୁରା ଯାଏସି ଉପରେ ନ, ବାଲ୍ ପଡ଼ସି ନେଲେ ଭଲ୍ ନାଇଁ ଲାଗେ। ମାହିକେ ଫେର୍ ନେଇଯିମି। ମୁଇଁ କାମ୍ ସକଲି ପକାଡ଼ି ଯାଉଁ, ଯେ ଯେନ୍ଟା କରବାର୍ କଥା ଟିକେ କରୁଁ। ଛୁଆମାନେ ବି ଆସିବେ ସେନେ। ଆଉ ଆଜି ନି ଆମର୍ ହାଟ୍ ଏ କିନି, ବହୁତ ସାରା ଲୋକ୍ ଆନା ଜାନା ହଉଛନ୍। ମାହି ଏକ୍ଲା ପଲେଇ ଯିମି କହେସି ବେଲେ ନାଇଁ ଛାଡ଼ବାର୍ ଆମେ କହ, ଡର୍ ହେ ତାହାକେ। କାଏଁଯେ କହ, ଇନ ମଟର୍ ଗାଡ଼ି ଟିକେ ଭିଡ଼୍ ଭାଡ଼୍ ରୋଡ଼୍ ଥି, ବେଲେ ହେଥିଲାଗି ଟିକେ ଡର୍ ବି ଲାଗ୍ସି। ଆଉ ଛୋଟ୍ ଛୋଟ୍ ଗଲି ମାନକେ ଗାଏ ଗୋରୁଆ ମାନେ ବି ଠିଆ ହେଇଥିସନ୍, ଷଣ୍ଢିଆ ମାନେ, ବେଲେ ଟିକେ ଡର୍ସି। ତ ଛଡ଼େଇ ହେଇକିରି ଆସିଛି, ଜାନବା କି ନାଇଁ ଜାନବା କହିକିରି ନାଇଁ ଛାଡ଼ବା। ତ ତାର୍ ବାପା ନାଇଁ ଥିଲେ ମୁଇଁ ନେଇଯାଉଛେଁ, କହିଦେଲି ବି ମୁଇଁ। ଆଉ ତାର୍ ଚାଚା ବି ଯାଏସନ୍ ନେଇ। ଯେନ୍ ଦିନେ ସେ ଘରେ ଥିସନ୍ ବେଲେ ସେ ଦିନେ ଆନି ଦେସନ୍ ମାହିକେ, ନେଇଯିବାକେ ନା ପଡ଼େ। ତ ଆଜି ନାଇନ, କେନ୍କେ ଯାଇସନ୍ ବେଲେ ଯାଉଛେଁ ମୁଇଁ, ଇଟା ବାହାରମି। ଛୁଆମାନେ ଦେଖ ଦେ ଆସି ବସଲେନ, ଛୁଟି ହେଲାନ। ତ ତାହାକେ ଆନ୍ମି, ଫେର୍ ଧୁଆ ଧୁଇ କରିକି ତାହାକେ ଫେର୍ ଡେଲି ନାଇଁ ଗଧାବାର୍ ଅଛେନ୍ ତାର୍ ସମସ୍ତଙ୍କର୍ ଲାଗି। ତାହାକେ ଫେର୍ ଧୁଆ ଧୁଇ କରିକିରି ଫେର୍ ଖାନା ପିନା। ମାହି ଆସିଗଲା। ଆଉ ଚାଲ୍ଲା ଏଥର ଆମର୍ ଖାନା ପିନା, ଖିଚଡ଼ି ଭାତ୍, ପତାଲ୍ ଖଟା ଆଉ ବିନ୍ସ ଭଜା। ମେଘା, ମାହି ଆଉ ମୁଇଁ। ତାର୍ ବାପା ନାଇଁ ଥିଲେ ଭଲ୍ ନାଇଁ ଲାଗେ। ଆଉ ଏଛେନ୍ ବିହା ଲଗନ୍ ମାନେ ଚଲୁଛେ ବେଲେ ଏଛେନ୍ ତ ପ୍ରାୟ ବୁକିଂ ମାନେ ଚାଲୁଛେ କହ। ଗୁଟେ ନାଇଁ ହେଲେ ଆଉ ଗୁଟେ ଗାଡ଼ି ଯାଉଛେ। ବେଲେ ଯେନ୍ ଦିନେ ଦୁଇ ଗାଡ଼ି ହେବା ତ ଡ୍ରାଇଭର୍ ଖୋଜସନ୍ କହ, ଯେନ୍ ଦିନେ ମିଲିଗଲେ ପଠାସନ୍, ନାଇଁ ହେଲେ ଯେନ୍ ଗାଡ଼ି ହେବା ସେ ଗାଡ଼ିଥି ଯାଏସନ୍। ତ ପ୍ରେସର୍ କୁକର୍ ଥି ଟିକେ ବି ଖିଚଡ଼ି ରାନ୍ଧିଦେଲେ ଆମକୁ ମାଇପିଲାକୁ ହେଇଯାଏସି କହ। ବେଶୀ ରନ୍ଧା ବି ନାଇଁ ପଡ଼େ। ଆଉ ଏନ୍ତାଟା କିନି କେହି ନାଇଁ ଖାନ୍, ଖାଲି ଛୁଆମାନେ ନ ଖାଏସନ୍। ନ ମୋର୍ ଶାଶ୍ ଥିଲେ ବି ଏନ୍ତା ଭାତ୍ ନାଇଁ ଖାନ୍, ନ ତାର୍ ବାପା ବି ନାଇଁ ଖାନ୍। ବେଲେ କେହି ନାଇଁ ଥିଲେ ଆରାମେ କହ, ଖିଚଡ଼ି ପତାଲ୍ ଖଟା ଟିକେ କଲେ ଖାଏଲ। ଆଉ ମୋର୍ ଶାଶ୍ ଥିଲେ ବି ତାକର୍ ଲାଗି ଅଲଗ୍ ସେ ଆଇଟମ୍ କରା ଲାଗ୍ସି କହ, ସେ ଏନ୍ତା ତୁନ୍ ଶାଗ୍ ମାନେ ଖାନ୍ ନାଇଁ, ଏନ୍ତା ଖିଚଡ଼ି ଭାତ୍ ବି ନାଇଁ ଖାନ୍, ତ ତାର୍ ବାପା ବି ନାଇଁ ଖାନ୍। ଆମେ ଛୁଆମାନଙ୍କର୍ ସାଙ୍ଗେ ଥିଲେ ମୁଇଁ ଛୁଆମାନଙ୍କର୍ ସାଙ୍ଗେ ଯେନ୍ଟା ଖାଏସନ୍ ସେଟା ଖାଇଦେସି। ଆଉ ଭଲ୍ ବି ଲାଗ୍ସି ଟିକେ ଅଲଗା ଅଲଗା ଖାଏଲେ। ତ ଚାଲ, ଖାଇ ଖୁଆ ସାରିକିରି ଫିର୍ କଥା ହେମା। ମାହିର୍ ପସନ୍ଦିଦା ଭାତ୍ ବନିଛେ, ଖିଚଡ଼ି ଭାତ୍। ତ ସେ ତାକେ କିନି ଟିଫିନ୍ ଥି ପରଠା ଦେଇଦେବା ବୋଲେ ଆଇଲେ, ଆଉ ତୁଇ ଯେତେ ତାର୍ ମନର୍ ଲାଗଟା ରାନ୍ଧିଥିଲେ ବି ନାଇଁ ଖାଏ। ତ ପରଠା ଯୁଡ଼େ ସସ୍ ଦେଇଥିଲି ତାହାକେ ଟିଫିନ୍ ଥି ବେଲେ, ସକାଲୁ ଚକେଲ୍ ଚାହା ଖାଇକି ଯାଇଥିସି, ଫିର୍ ପରଠା ଖାଇଦେସି କିନି ବେଲେ ସେ ଆଉ ନାଇଁ ଖାଏ। ଆଉ ଏଇଟା ମୋବାଇଲ୍ ନେବାର୍ ଲାଗି ନାଟକ୍ କଲା, ମୋବାଇଲ୍କେ ନେଇକିରି ପଲାଲା। ତାରପରେ ମୁଇଁ ମାଜି ଘସିକିରି ଆଇଲି କି ଟିକେ ଭିଡ଼ିଓ କରିଦଉଛେ। ସବୁ କାମ୍ ସାରଲି, ଖୁଆ ପିଆ, ମଜା ଘସା ସବୁ ସରଲା। ତାରପରେ କିନି ଏଛେନ୍ ମାହି ଖେଲୁଛେ, ଖାଇ ପିଇକିରି ବେଲେ ମୁଇଁ ଭାବୁଛେ ମଇଦାନେ ଶୁଇଦେବ କିନି, କିଛି କାମ୍ ନାଇଁ, ଟିକେ ଢୁଙ୍ଗି ଦେବ ବେଲେ ଭିଡ଼ିଓ ଏଡ଼ିଟିଂ କରମି କହୁଥିଲି। ତ ସିଧା ତ ରାତି ଅପଲୋଡ଼ କରମି, 7-8 ବଜେ କରୁଛେ, ଏଥର ଟାଇମ୍ ନାଇଁ ହେଇପାରବାର ବେଲେ ତ ମୁଇଁ ଆଲୁ ପାପଡ଼ ଟିକେ ବନାବାର୍କେ କୋସିସ୍ କରସି। କେବେ ନି ବନାଏ, ବାକି ଶୁନିକିରି ବନାମି କହୁଛେ, ବହୁତ ବଢ଼ିଆ ବନସି କହୁଛନ୍। ତ ଚାଲ, ଆଲୁ ପାପଡ଼ ଟିକେ ବନଉ, କେନ୍ତା ବନଉଛେ ତୁମକୁ ବି ମୁଇଁ ତୁମର ସାଙ୍ଗେ ସେୟାର କରମି। ଭଲ୍ ଲାଗ୍ବା ବେଲେ ତୁମେ ବି ବନାବ। ଆଉ ବନାବାର୍ ନୁ ପୁରା ଉତଲାବାର୍ ଯାକ୍ ଦେଖାମି ମୁଇଁ କେନ୍ତା ହେସିଟା। ତ ପହଲା ଟ୍ରାଏ କରୁଛେ କିନି ବେଲେ ମୁଇଁ ଯୁଡ଼େ ନ ଆଲୁ ନେଇଛେ, ଏଟା ମିଡ଼ିୟମ୍ ସାଇଜ୍ର ଯୁଡ଼େ ଆଲୁ, ଆଉ ଛାଞ୍ଚିକିରି ଏଟା କାଟି ଦେଇଛେ ଛୋଟ୍ ଛୋଟ୍ ପିସ୍ କରିକିରି। ଆଉ ଏଟାକେ କିନି ପାଏନ୍ ଥି ପକେଇକିରି ଦୁଇ ତିନି ପୁର୍ ଧୁଇଦେମି ରେତି ରେତିକିରି। ଯେନ୍ ବାହାରସି ପାଏନ୍ଟା ଏଥି, ଆଲୁଥିର୍ ପାଏନ୍ଟା, ମଇଲାଟା ସବୁ ପଲେଇ ଯିବା। ତାର୍ ଷ୍ଟାଚ୍ କଲା ହେସି କିନି, ହେଟା ଭଲସେ ନାଇଁ ଧୁଇବ ବେଲେ। ତ ଗ୍ରାଇଣ୍ଡର୍ ଥି ଦେଇଦେଲି, ଆଉ ଏଥି ବେଶୀ ପାଏନ୍ ନାଇଁ ଦଉଁ। ଟିକେ ବାକି ଥିଲା, ଆଉ ଟିକେ ପାଏନ୍ ଦେଇଦେମି। ପୁରା କମ୍ ପାଏନ୍ ଦେଲେ ବି ତ ଭଲସେ ନାଇଁ ବଟେ। ବେଲେ ଏଥି ଆଉ ଟିକେ ପାଏନ୍ ଦେଇକିରି, ବେଶୀ ପାଏନ୍ ହେଇଗଲେ ବି ଲମ୍ସ ରହିଯିବା। ତ ଚାଲ, ଗ୍ରାଇଣ୍ଡ କରିଦଉଁ, ତାରପରେ ମୁଇଁ ଦେଖାମି କେନ୍ତା କେନ୍ତା କରଲିଟା। ଆଉ ଏଇଟା ଗ୍ରାଇଣ୍ଡ ହେଇସାରଲା। ଚାଲ, ଟିକେ ନାପିକିରି ପାଏନ୍ ଦେମା। ଯେତ୍କି ତାର୍ ପେଷ୍ଟ ବନିଛେ କି ତାର୍ନୁ ଡବଲ୍ ପାଏନ୍ ଦିଆହେବା ଏଥି। କଢ଼େଇ ବସାଲି ମୁଇଁ, ତାର୍ ମାନେ ମୋଟା ଜିନିଷ୍ ଥି କରବ, ପତଲା କଞ୍ଜି ଥି କରଲେ କିନି ଲଟକି ଯିବା, ବେଲେ ମୋଟା କଢ଼େଇ ବସେଇଛେଁ ମୁଇଁ। ଆଉ ଏଥି ଦେଖ, ଗିନି ଆଖାପାଖି ହେଲା। ଆଉ ଯେନ୍ ଲମ୍ସ ରହିଯିବା କିନି ସେ ଟିକେ ବହରେଇ ଦେବ। ବଡ଼ ବଡ଼ ଯଦି ଖଣ୍ଡ ରହିଥିବା ତୁମର୍ ଥି ବେଲେ, ମୋର୍ ଥି ଛୋଟ୍ ଛୋଟ୍ଟେ ଥିଲା, ବେଲେ ମୁଇଁ ଅଲଗେଇ ଦେଲି ଟିକେ ଥିଲାଟା। ଆଉ ବାକି ସବୁ ଯେନ୍ ଗିନି ଆଖାପାଖି ହେଲା ଦେଲି, ଆଉ ସେଥି ଦୁଇ ଗିନା ପାଏନ୍ ଦେଇଦେମି, ଯେତ୍କି ହେବା ସେ ଗ୍ରାଇଣ୍ଡର୍ ଥି, ଏଇ ଗ୍ରାଇଣ୍ଡ କଲା ଆଲୁଟା, ତାର୍ ଡବଲ୍ ପାଏନ୍ ଦେଇଦେବେ। ଆଉ ଟିକେ ଘାଣ୍ଟମା, ଗାଢ଼ା ହେବାର୍ ଯାକର୍ ଏଥର। ଲୋ ଫ୍ଲେମ୍ ଥି ଘଣ୍ଟା ହେବା, ସ୍ପିଡ଼ ନାଇଁ କରବ, ତଲେ ଲଟକି ଯିବା ଆଉ ନାଇଁ ଛାଡ଼ବ ସେଟା, ଚଲଉଥିବ। ତ ଦେଖ, ଗାଢ଼ା ହତେ ଯାଉଛେ, ଗାଢ଼ା ହେବାର୍ ଯାକର୍ ପୁରା ଘାଣ୍ଟି ଦେମା, ପୁରା ପାଏନ୍ ହେଇଥିଲା। ଆଉ ଦେଖ, ପୁରା ସାଫ୍ ବି ହେଇଗଲା ଆଉ ଗାଢ଼ା ବି ହେଇଗଲା। ତ ଗାଢ଼ା ହେଇଗଲା ବାଦ୍ ଏଥି ସବୁ ଦେମା ଆମେ ଯେନ୍ ଯେନ୍ଟା ଦେବାର୍ କଥା, ଯେତ୍କି ଲଗାବାର୍ କଥା। ସ୍ୱାଦ୍ ଅନୁସାରେ ନୁନ୍ ଦେଇଦେଲି ମୁଇଁ। ଆଉ ତାର୍ପରେ ଏଇଟା ମିର୍ଚା ଗୁଣ୍ଡା, ଚିଲି ଫ୍ଲେକ୍ସ କହ, ତାର୍ ମାନେ ଖଦଖଦରା ମିର୍ଚା ଗୁଣ୍ଡା ଯେନ୍ କରିକି ରଖିଛନ୍, କାଏଁ କାଏଁ ପକେଇକିରି ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଚିଲି ଫ୍ଲେକ୍ସ ଦେଇଛେଁ ମୁଇଁ ଏଥି। ମିର୍ଚା ଗୁଣ୍ଡା ବି ଦେଇପାରୁଛ, ଯାହାନୁ ନାଇନ ବେଲେ ମିର୍ଚା ବାଟିକିରି ବି ଦେଇପାରୁଛ। ଆଉ ଏଇଟା ମୁଇଁ ଜୁଆନି ଦଉଛେଁ, ତୁମେମାନେ ଚାହେବ ବେଲେ ଜିରା ବି ଦେଇପାରୁଛ, କଲା ଜିରା ବି ଦେଇପାରୁଛ, ଜୁଆନି ବି ଦେଇପାରୁଛ, ନିଜର୍ ନିଜର୍ ପସନ୍ଦ ଉପରେ କହ। ତ ମୁଇଁ ଏଥି ନୁନ୍ ଆଉ ଚିଲି ଫ୍ଲେକ୍ସ ଆଉ ଜୁଆନି ଦେଇଛେଁ। ଏଥି ଧନିଆ ପତର୍ ବି କାଟିକିରି ଦେଇପାରୁଛ, ତାର୍ ବାପା ପସନ୍ଦ ନାଇଁ କରବାର୍ କହିକିରି ମୁଇଁ ନାଇଁ ଦେବାର୍। ତାକୁ ଧନିଆ ପତର୍ ଫ୍ଲେଭର୍ କେନ୍ତା ଭଲ୍ ନାଇଁ ଲାଗ୍ବାର୍। ମତେ ଗୁଟେ ଅଜିବ୍ ସେଣ୍ଟ ହଉଛେ, ନାଇଁ ଦେବୁ ଧନିଆ ପତର୍ କହୁଛନ୍ ବେଲେ ମୁଇଁ ନାଇଁ ଦେଇ, ନାଇହେଲେ କାଟିକି ଦେବ, ଭଲ୍ ଦିଖ୍ସି। ତ ଚାଲ, ଏଥର ବନେଇ ପକଉଁ। ଏଇଟା ପଙ୍ଖା ଧୁକାଥି ଶୁଖାବାରେ। ତ ଇନ ମୁଇଁ ପ୍ଲାଷ୍ଟିକ୍ଟେ ପକେଇକିରି ସବୁଆଡ଼େ ଭଲସେ ପୁଛି ଦେଇଛେଁ ପ୍ଲାଷ୍ଟିକ୍କେ, ଆଉ ତାର୍ ଉପରେ ତେଲ୍ ଲଗେଇଦେମି। ଆଉ ଏଥି ବନାମା ଆଲୁର ପାପଡ଼। ପଙ୍ଖା ଧୁକାଥି ଶୁଖାବାରେ ଟିକେ ଦିନେ ଦିନେ ବେଲେ କାଣା, ଏଇଟା ତ ତାର୍ ଦୁଇପହରେ ବନଉଛୁ କହ, ବେଲେ ବେଲେ ଟିକେ ପଙ୍ଖା ଧୁକା ଦେଇଥିବା ଆଉ କାଲି ସକାଳୁ ଟିକେ ଜଷ୍ଟ ଖରା ଦେଖେଇଦେମି। ତ ପହଲା ଥର ବନଉଛେଁ, କେନ୍ତା ହେବା ଯେ। ଆଉ ଆଜିର ଭିଡ଼ିଓ ଥି ତ ବନାବାରଟେ ଦେଖାମି, ଆଉ କାଲିର ଭିଡ଼ିଓ ଥି ମୁଇଁ ଦେଖାମି ହିଟାବାରଟା ଆଉ ଛାନବାରଟା। ତ ମାହି କିନି ଏଇଟା ଡିଷ୍ଟର୍ବ କରୁଥିଲା ଆସିକିରି, ମୁଇଁ ବି କରମି, ମୁଇଁ ବି କରମି କହୁଥିଲା। ଆଉ ଟିକେ ଥଣ୍ଡା ହେଲା ପରେ କରବାରେ। ଆଉ ସବୁଆଡ଼େ ଥିପେଇ ଥିତା ସେ କହ, ବେଲେ ମତେ କରି ନାଇଁ ଦେବାର୍ କହିକି ରାଗୁଥିଲା ସେ। ଛୁଆମାନେ ସବୁଟା ଆମେ ନ କର୍ମୁ କହେସନ୍, କାଁ କରବ? ଯୁଡ଼େ ଆଲୁ ତ କିନି 50ଟା ପାପଡ଼ ହେଲା। ଲାଷ୍ଟ ଲାଷ୍ଟ ଥି ଯୁଡ଼େଟା ଯେନ୍ ସଙ୍ଖଲି କରି କଲିରେ ଛୋଟ୍ ଛୋଟ୍ ହେଇଗଲା ଯୁଡ଼େ ତିନିଟା, ବାକି ଛୋଟ୍ ବଡ଼୍ କରି ପୁରା 50ଟା ପାପଡ଼ ହେଇଛେ, ପୁରା ପତଲା ପତଲାଟା। ଆଉ କାଏଲ୍‌କେ ଉଛଲେଇକିରି ଆଉ ଛାନିକିରି ମୁଇଁ ଦେଖାମି କେନ୍ତା ହେବା, ବନାବ ତାର୍ ପରେ ତୁମେ। ଆଜି ସୋଡ଼ା ସୁଡ଼ି କିଛି ନାଇଁ ଲାଗ୍ବାର୍, ବାକି ବିନା ସୋଡ଼ାଥି ଭଲ୍ ହେସି ପରେ। ତ ବନାବାଟା ବହୁତ୍ ଆସାନ୍ ଏ, ବାକି କେନ୍ତା ହେବାଟା କାଏଲ୍‌କେ ଜନା ପଡ଼ବା। ମୁଇଁ ବି ଫାଷ୍ଟ ଥର କରିଥିଲି, ତ ତୁମର୍ ସାଙ୍ଗେ ଫେର୍ ସେୟାର କରମି କାଏଲ୍‌କେ କେନ୍ତା ହେବା, ଉଛଲାମି ଛାନମିଟା। ତ ମେଘା ବି ଇଟା କରି ଲାଗୁଥିଲା, ଆଉ ଘାଏକେ ହେଇଗଲା। ବହୁତ୍ ସାରା ବନାବ ବେଲେ ବି ଘାଏକେ ସରିଯିବା। ତ ଦେଖ, ହେଇଗଲା ଯୁଡ଼େ ଆଲୁର ଖାଲି ଥିଲା ବେଲେ ବହୁତ୍ ସୁନ୍ଦର୍ ବନିଛେ। ଦୁଇ ଲୋକ୍ କରବ ବେଲେ କିନି ଘାଏକେ ସରିଯାଏସି। ମେଘା ଫେର୍ କରି ଲାଗଲା ବେଲେ ଘାଏକେ ହେଇଗଲା। ଦେଖ, ପୁରା ପତଲା ପତଲା ବନିଛେ। ଶୁଖଲେ କେନ୍ତା ଦିଶବା, କେନ୍ତା ହେବା ଯେ ମୁଇଁ କାଲିର ଭିଡ଼ିଓଥି ତୁମକୁ ଫେର୍ ଦେଖାମି, ଛାନିକିରି ବି ଆଉ ଖାଇକିରି ବି ବତାମି କେନ୍ତା ଲାଗୁଛେ ତାର୍ ଟେଷ୍ଟଟା। ତ ଇଟା ସରଲା, ଆଉ ମୋର୍ ଜେଠିନ୍ କହୁଛନ୍ ଟିକେ ଦୁକାନ୍ ଯିମା ବୋଇଲେ ଦୁକାନ୍ ଟିକେ ଯିମୁ ଆମେ। ତାକୁ ତେଲ୍‌ର ବ୍ରସ୍‌ଟେ ଆନବାର୍ ଅଛେ। ମୁଇଁ ଯେନ୍ ପିଠା କଲେ ତେଲ୍ ଦେସି ବ୍ରସ୍‌ଥି, ହେନ୍ତାଟା ତାକର୍ ନାଇନ ବୋଇଲେ ଏନ୍ତାଟା ଗୁଟେ ମିଲତା ବୋଇଲେ ମୁଇଁ ବି ଘିନ୍‌ତି କହେଲେ ବୋଇଲେ ମୁଇଁ ଇଟା ଦୁକାନ୍‌କେ ଟିକେ ତାକୁ ସାଙ୍ଗ ଦେଇଥିଲି। ଦୁକାନ୍ ପାତି ଯିବାକେ ଟିକେ ଏକ୍ଲା ଭଲ୍ ନାଇଁ ଲାଗେ କିନି। ବୋଇଲେ ଦୁଇ ଦେରେନ୍ ଜେଠିନ୍ ନେଇକି ଯାଇଥିଲୁ। ଇଟା କାଁ କାଁ ମାନେ ଦେଖା ଦୁଖି କଲୁ, ସେ ତେଲ୍ ବ୍ରସ୍‌ଟେ ଆନଲେ ବୋଲି ବୋଲାକେ ଟିକେ ଆସ୍‌ଲୁ। ତ ଯାଇଥିଲେ ବି ସାଙ୍ଗେ ସାଙ୍ଗେ ଯାଏ ଆଘୋ, ଏଥର ନି ଦିଆ ରହେଲା ଦିନୁ ହେତ୍କି ବାହାରକେ ନା ବି ବାହାରୁଥାଇ। ଏଥର କରୋନା ହେଲା ଦିନୁ ଟିକେ ନା ବାହାରବାର୍ ନ ଆମେ, ନାହେଲେ ଘିନି ବିଘିନି ସବୁ ଯାଉଥିଲୁ। ଇ କରୋନା ଫରୋନା ହେଲା କି ଆଉ ଘରୁ କାହିଁ ନାଇଁ ବାହାରବାର୍ ନ ବି, ଆଉ ଦୁକାନ୍ ପାତି ବି ଆଉ ନାଇଁ ଯିବାର୍ କହ। ଲକଡାଉନ୍ ହେଲା କି ବାହାରବାରଟା ବି ବନ୍ଦ ହେଇଗଲା। ଏଛେନ୍ ଯେନ୍ତା କି ଅଁଲା ପିଲା ଘିନି ନି ଜାନବେ, ବୋଇଲେ ହେନ୍ତା ଜିନିଷ୍ଟେ ଦରକାର୍ ଥିବା ବୋଇଲେ ବାହାରସୁଁ, ନାହେଲେ ସବୁଟା ତାର୍ ବାପା ଆନି ଦେସନ୍ ଯେନ୍ଟା ଦରକାର୍ ପଡୁଛେ। ତ ଇନ ବହୁତ୍ ସାରା ଭଲ୍ ଭଲ୍ ତାର୍ ମାନେ ଘରେ ବ୍ୟବହାର୍ ହେବାର୍ ଲାଗି ଜିନିଷ୍ ମାନେ ଥିସି। ଆଉ ମେନ୍ କଥା ହେଲା, ଆମକୁ ଯେନ୍ ଦିନୁ କରୋନା ବାହାରଲା କିନି, କରୋନା ପଜିଟିଭ୍ ବାହାରଲୁ ଆମେ, ହେତ୍କି ଦିନୁ କିନି ଲୋକ୍ ଦେଖଲେ ବି ନାକ୍ କାନ୍ ଛାପକୁଥିଲେ ବାହାରଲେ। ବୋଇଲେ ହେଥିର୍ଲାଗି କାଏଁ ତମେ ବାହାରି ଯିବ ଘରୁ, ଶର୍ମିନ୍ଦା ହେଇଯିବ ବୋଇଲେ ବାହାରବାର୍ ଆଦତ୍ ବି ପଲେଇଗଲା। କିଛି ଦରକାର୍ ଥିଲେ ବି ଆଉ ନାଇଁ ବାହାରବାର୍ ଯେ ନାଇଁ ହିଁ ବାହାରବାର୍। ତ ଇ ଜିନିଷ୍ ମାନେ କିନି ଯେନ୍ ଲୋକମାନେ ଘିନି ନାଇଁ ଜାନନ୍ ବାଛିକିରି ବୋଇଲେ ଇଟା ନେଇ ଆସିଥିଲୁ। ଆଉ ହେଥିର୍ଲାଗି ବରା ବରି ବି ନାଇଁ କରବାର୍, ମନ୍ ବି ନାଇଁ ଲାଗ୍ଲା। କରୋନା ହେଲା ଦିନୁ ଲେ ଘରୁ ବାହାରବାରଟା ବି ବନ୍ଦ ହେଇଗଲା, ଘର୍ ଭିତରେ ସେଫ୍ ହେଇଗଲୁ ଆମେ ବି। ଆସିଗଲୁ ଦୁକାନୁ। ଭିଡ଼ିଓଟା ବହୁତ ଲମ୍ବା ହେଇଯାଏସି କହିକିରି ମୁଇଁ ଆଉ ଭିଡ଼ିଓ ନାଇଁ କରେ ଭାବୁଛି, ନହେଲେ ନାଇଁ ରୁଟିନ୍ ସେୟାର କଲେ ବି ହେତା। ତ ମତେ ଜଣେ କହୁଥିଲେ, ସଜେଷ୍ଟ ଦେଇଥିଲେ, କହିଥିଲେ କେନ୍ତା ଭିଡ଼ିଓ କଲେ ଭଲ୍ ଲାଗ୍ବା କହିକିରି। ତ ଛୋଟ୍ ଭିଡ଼ିଓ ରଖ୍ବ ଆଉ ପୁରା ଭିଡ଼ିଓଥି ଭଏସ୍ ଓଭର୍ ଦେବ, ଭଲ୍ ଲାଗ୍ବା, ବେଶୀ ଲମ୍ବା ଲମ୍ବା ନାଇଁ କରବ କହିଥିଲେ। ତ ବେଶୀ ଲମ୍ବା ଲମ୍ବା ନାଇଁ କରୁ, ମୋର୍ ଭିଉଅର୍ ମାନଙ୍କୁ ଯଦି ପସନ୍ଦ ନାଇଁ ବେଲେ ତ ଚାଲ ଭିଡ଼ିଓଟା ଇନୁ ରଖ୍ମା। ଲାଇକ୍‌ଟେ କରବାଟା ନାଇଁ ପାସରିବ, ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ସାଙ୍ଗେ ସେୟାର ବି କରିଦେବ। ଯେନ୍‌ମାନେ ମୋର୍ ଚ୍ୟାନେଲ୍‌ଥି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ତ ରହିଲି, ଆଜିର ଭିଡ଼ିଓ ଇନୁ ଏତ୍କିନୁ ରଖ୍ମା। କାଲିର ନୂଆ ନେକ୍ସଟ ଭିଡ଼ିଓଥି ଫେର୍ ଦେଖା ହେବା। ରହିଲି, ଟାଟା।